ଆଜିର୍ ଭିଡିଓରେ ଲଖପତି ଦିଦିର ଆଇଡି ଆଉ ପାସୱାର୍ଡ କେନ୍ତା ତିଆରି କର୍ମା ବତାମି। ନମସ୍କାର, ମୁଇଁ ଲକି, ଭିଲେଜ ଲାଇଫ୍‌ରେ ସମ୍ପି ବ୍ଲଗ୍ସର ଆଜି ଭିଡିଓ ସମସ୍ତଙ୍କୁ ସ୍ୱାଗତ ଜଣାଉଛେଁ। ମୁଇଁ ଆଜି ଆପଣମାନଙ୍କୁ ଲଖପତି ଦିଦି ତାର୍ ଆଇଡି କେନ୍ତା କରି ଖୁଲସନ୍ ଆଉ ପାସୱାର୍ଡ କେନ୍ତା କରି କେନୁ ମିଲବା, କେନ୍ତା କରି ସେଟା ଓପନ୍ ହେବା, ମୁଇଁ ଆପଣମାନଙ୍କୁ କିଛି ଇନଫର୍ମେସନ୍ ଦେମି। ସେଥିର୍ ଲାଗି ଆଜି ଲଖପତି ଦିଦି ବିଷୟରେ ମୁଇଁ ଆପଣମାନଙ୍କୁ କିଛି କହେମି, ଯେନ୍ଟା କି ଲଖପତି ଦିଦି ବୋଇଲେ କାଣା, ଲଖପତି ଦିଦିକେ କେନ୍ତା ଆମେ ଇନଷ୍ଟଲ୍ କରି କରି ତାର୍ ମାନେ ତାର୍ ଆଇଡି ବନାମା। ସେଥିର୍ ଲାଗି ହେବା, ତାର୍ ମାନେ ଲଖପତି ଦିଦି କାଁ କରି କରାଯାଇଛେ, ଆପଣମାନେ ଭାବୁଥିବେ ବି। ଲଖପତି ଦିଦି ତାର୍ ମାନେ ଆମର୍ ଏସଏଚଜି ମା ମାନେ କାଁ କରିଛନ୍, ଆଗରୁ ଯେତେ ବି ତାର୍ ମାନେ ଗ୍ରୁପ୍ କରାହେଇଛେ, ସେମାନେ ଆଗରୁ କେନ୍ତା ପୋଜିସନ୍‌ରେ ଥିଲେ, ତାର୍ ମାନେ କେନ୍ତା ସେମାନେ ଚଲୁଥିଲେ, ଆଉ ଏସଏଚଜି ମେଣ୍ଟେନ୍ କରୁଛନ୍, କେତେ ପଇସା ରୋଜଗାର କରୁଛନ୍, ଆଗରୁ କେତେ ଟଙ୍କା ରୋଜଗାର କରୁଥିଲେ, ଏବେ କେତେ ଟଙ୍କା ରୋଜଗାର କରୁଛନ୍, ତାକର୍ ଟୋଟାଲ୍। ତାର୍ ମାନେ ଆପଣମାନେ ଯେତେବେଲେ ବି ଦଉଛନ୍ ଡାଟା, ସେତେବେଲେ ଥରେକେ ସବମିଟ୍ କରବେ। ଆଉ ନାହେଲେ କାଣା ହଉଛେ, ସେଟା ଏଡିଟ୍ ଆର୍ ନି କରି ହୁଏନ। ଯେତେବେଲେ ବି ସବୁ ମାର୍‌ଟା ଆପଣମାନେ କରୁଛନ୍, ଟୋଟାଲ୍ ଡାଟା ତାର୍ ମାନେ ଏଣ୍ଟ୍ରି କରି ସାରଲା ପରେ ଯେ ଆପଣମାନେ ସବମିଟ୍ କରବେ। ଆପଣ ଚାଲୁନ୍, ଆଜି ଷ୍ଟାର୍ଟ କର୍ମା ଆଜିର୍ ଭିଡିଓଟା, ଲଖପତି ଦିଦି ଆମେ କେନ୍ତା କରି ଆଇଡି ବନାମା। ଫାର୍ଷ୍ଟ ଇନଷ୍ଟଲ୍ କରିଦେମା ଲଖପତି ଦିଦି। ଇନଷ୍ଟଲ୍ କଲା ପରେ ଦେଖୁନ୍, ଏଣ୍ଟର ୟୁଜର୍ ଆଇଡି ଆପଣମାନେ ଏଠାନେ ଦେଖିବେ। ତାପରେ ସାଇନ୍ ଅପ୍ କରିଦେବେ, ଏନ୍ତା କରି ଆସ୍ବା। Select your state, select your district, select block, select language, ସବୁ ଏନ୍ତା କରି ଦେବା। ଆପଣମାନେ ସବୁ ଇଟା ତାର୍ ମାନେ ଫିଲ୍ଅପ୍ କରିଦେଇ ସାରଲା ପରେ ଏଣ୍ଟର ଇମେଲ୍ ଆଇଡି ବି ଦେଇ ସାରବେ। ଇଟା ଦେଇ ସାରଲା ପରେ ଯେତେବେଲେ ଆପଣଙ୍କର ନାଁ ଦଉଛନ୍, ସର୍ଟ କରି ନାଁ ଲେଖିବେ। ଇଟା ଲେଖି ସାରଲା ପରେ ତାପରେ ତଲେ ଦେଖୁନ୍, ଏଣ୍ଟର ଓଟିପି ଅଛେ। ଓଟିପି ଜାଗାରେ ଆପଣମାନେ ଯେତେବେଲେ ବି ଟଚ୍ କରବେ, ସେତେବେଲେ ଓଟିପି ଆସ୍ବା। ଯେନ୍ ଓଟିପି ଆସ୍ବା, ସେଟା ଏକା ଦେଇକରି ଆପଣମାନେ ତାପରେ ଏବେ ସବମିଟ୍ କରବେ। ସବମିଟ୍ କଲା ବେଲକେ ତାପରେ ଦେଖୁନ୍, ସବମିଟ୍ କଲା ବେଲକେ ଏନ୍ତା କରି ଗୁଟେ ଆସ୍ବା। ତାର୍ ମାନେ ଇ ଜାଗାରେ, ସେ ଜାଗାରେ ଆପଣମାନେ ପଢ଼ି ନେବେ ଆଉ ଓକେ ଟଚ୍ କରିଦେବେ। ଓକେ ଟଚ୍ କଲା ପରେ ଏଇଟା କାଣା ହେବା, ଏଇଟା ଡାଇରେକ୍ଟ ବ୍ଲକ୍‌କେ ଯିବା। ବ୍ଲକ୍‌ରୁ ତାପରେ ଭେରିଫିକେସନ୍ ହେଇକରି ଆପଣମାନଙ୍କର ୟୁଜର୍ ଆଇଡି ଜାଣା ଜାଣା ବି ତାପରେ ଆପଣମାନେ ଇମେଲ୍ ଆଇଡି ଦେଇଛନ୍, ମୋବାଇଲ୍ ନମ୍ବର, ନାଁ ଯାହା ବି ଦେଇଛନ୍ ସବୁ ସେନୁ ତାପରେ ଆପଣମାନଙ୍କର ପିନ୍ କୋଡ଼୍ ଆଉ ନିଜର ୟୁଜର୍ ଆଇଡି ସବୁ ପଲେଇ ଆଇବା, ପାସୱାର୍ଡ। ତାର୍ ମାନେ ପାସୱାର୍ଡ ଆସ୍ଲା ପରେ ସେଟା ତାପରେ ଆପଣମାନେ ସେନ ଡାଏଲ୍ କରି କରି ତାପରେ ଲଖପତି ଦିଦି ଓପନ୍ କରିପାରବେ। ଏଇଟା ନି ଆସ୍ଲା ତ ଆପଣମାନେ ନି କରିପାରନ୍, ହେଥିଲାଗି 2-3 ଦିନ ଟାଇମ୍ ଦରକାର। ଦେଇ ସାରଲା ପରେ ବ୍ଲକ୍‌ରୁ ଆସ୍ବା, ଆପଣମାନଙ୍କର ନମ୍ବର ସବୁ ଭେରିଫିକେସନ୍ ହେଇକରି ତାପରେ ଆପଣମାନେ ଲଖପତି ଦିଦି ଖୁଲିକରି ଆପଣମାନଙ୍କର ଏସଏଚଜିର ଟୋଟାଲ୍ ଡାଟା ଏଣ୍ଟ୍ରି କରିପାରବେ। ଏଇଟା ସବୁ ଆକ୍ଟିଭିଟି ମାନେ ଯେତେ ବି ସବୁ ମା ଯାହା ବି କରୁଛନ୍, ତାପରେ ଏଇଟା ସବୁ ଆକ୍ଟିଭିଟି ଏକା ଇନ ଆପଣମାନେ ସବମିଟ୍ କରବେ। ସବମିଟ୍ କଲା ପରେ ଆପଣମାନଙ୍କର ସବୁ ଟୋଟାଲ୍ ତାମାନେ ଏସଏଚଜିର କେନ୍ ସିଆରପି ଦିଦି ଅଛନ୍, ସେନ ଏକା ସବୁ ଜଣା ପଡ଼ିଯିବା। ଆଜି ଲାଗି ଏତ୍କିରୁ ଏଣ୍ଡ କରୁଛେଁ ଫ୍ରେଣ୍ଡସ୍। ନେକ୍ସଟ ଭିଡିଓ ଆପଣମାନଙ୍କୁ କେନ୍ତା ଲଖପତି ଦିଦି ସବୁ ସବମିଟ୍ କରା ମୁଇଁ ବତାମି। Bye bye.